ଜୁହାର ଆଜ୍ଞା ମାନେ, କେନ୍ତା ଅଛନ୍? ଭଲ୍ ଅଛନ୍ ତ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବହୁତ ଦିନ ହେଲାନ ଭିଡ଼ିଓ ନି ଆସିଥି ଚ୍ୟାନେଲ୍ରେ, ସେଥିର୍ଲାଗି ସରି। ଆଉ ଆମେ ଆଜକା ନଗାଁକେ ଆସିଥିଲୁ, ବେଲେ ଗୁଟେ ଇନ ଶୁନବାକେ ପାଇଲୁ କି ଅଏଲାପାଲି, ଇନ ଅଏଲାପାଲି ଅଛେ, ଅଏଲାପାଲିନ ଚୈତନ୍ୟ ଠାକୁର ଆବିର୍ଭାବ ହେଇଛନ୍ ବୋଲି କହୁଛନ୍। ବେଲେ ଯିମା, ଲୋକମାନେ କହୁଛନ୍ ବେଲେ ଯଉଁ ଯିମା, ଟିକେ ଦେଖମା। ଆଉ ଆପଣଙ୍କୁ ମୁଇଁ ଦେଖାମି, କେନ୍ତା କେନ୍ତା ଯେ ଅଏଲାପାଲିନ ସତେ ଆବିର୍ଭାବ ହେଇଛନ୍ କି କାଣା ଯେ। ଏ ଭିଡ଼ିଓକେ ମୂଲୁ ଶେଷ୍ ଯେ ଦେଖବେ ଆଉ ସବୁ କିଛି ଜାଣିପାରବେ। ନଗାଁରୁ 3-4 କିଲୋମିଟର ହେସି, ଯେନ୍ଟା କି ଆମେ ପହଞ୍ଚି ଗଲୁ ଇନକେ ଛକ୍ ନିକେ। ଇଟା ଅଏଲାପାଲି ହେ, ଅଏଲାପାଲି ଲିଖା ହେଇଛେ ଦେଖୁନ୍। ଇଟା ରାସ୍ତା ଅଛେ, ଇଆଡ଼େ କଞ୍ଚା ରାସ୍ତା ଅଏଲାପାଲି ଯିବା। ଆଉ ଇଆଡ଼େ ଯେନ୍ ସଡ଼କ ହେଇଛେ, ଇ ରାସ୍ତାଟା ମୁଡ଼ାପାଲି ଆଡ଼କେ ଯିବା। ଇନୁ ମୁଡ଼ାପାଲି ଅଛେ, ଆଉ ଇଟା ଅଏଲାପାଲି। ବେଲେ ଚାଲୁନ୍ ଯିମା ଆମେ ଅଏଲାପାଲି, ଦେଖମା ଯେ କାଣା ହେଇଛେ, ଘଟଣାଟା କାଣା ଆକ୍ଚୁଆଲି। ବରଗଡ଼ ଡିଷ୍ଟ୍ରିକ୍ଟର ପଦମପୁର ବ୍ଲକ୍ ଗାଇସଲେଟ୍ ଥାନା ଅଣ୍ଡରରେ ଆସି ନଗାଁ। ଅଏଲାପାଲି ରାସ୍ତାରେ ଗଲା ବେଲେ ଗଛ୍ ଖୁଟ୍ ବହୁତ ବଢ଼ିଆ ବଢ଼ିଆ ଲଗା ହେଇଛେ, ଦେଖି ପାରୁଥିବେ, ବହୁତ ସୁନ୍ଦର ଦେଖା ଯାଉଛେ, ସାଇଡ୍ ସାଇଡ୍ କେ ଲଗା ହେଇଛେ। ଆଉ ରାସ୍ତାଟା ଟିକେ ଖରାପ ଅଛେ, ଖାଲି କଞ୍ଚା ରାସ୍ତା ହେ, ଆଉ ଗେଟି ଗୁଟା ସବୁ ଏନ୍ତା ମାନେ ପଡ଼ିଛେ ସବୁଆଡ଼େ। ବେଲେ ଚାଲୁନ୍ ଯିମା ଆଗକେ। ଇହାଦେ ପହଞ୍ଚି ଗଲୁ ଆମେ ଅଏଲାପାଲି। ଆଉ ଦେଖୁନ୍, ହେଟା ଚୈତନ୍ୟ ଠାକୁର ଅଛନ୍। ଆଉ ଚୈତନ୍ୟ ଠାକୁରକେ ତ ଦେଖମା, ଜାନମା ସବୁ କିଛି। ଚାଲୁନ୍ ଟିକେ ଆଜ୍ଞା ଆମକେ ପଚରାମା, ଇ ଗାଁର ଗୁଟେ ସଦସ୍ୟକେ। ମୁଇଁ ଅଧିକାରୀ ଭୋଇ, ଅଏଲାପାଲି। ନା କାଣା ଆପଣଙ୍କର? ଅଧିକାରୀ ଭୋଇ ବୋଲି। ନା, ଇ ଗାଁ ନା ଅଏଲାପାଲି। ଅଏଲାପାଲି। ତ ଆମେ ଶୁନବାକେ ପାଇଲୁ କି ଗାଁନ ଗୁଟେ ଏନ୍ତା ହଁ, ଚୈତନ୍ୟ ଠାକୁର। ଚୈତନ୍ୟ ଠାକୁର ଆବିର୍ଭାବ ହେଇଛନ୍। ଆବିର୍ଭାବ ହେଇଛନ୍। ବେଲେ କାଣା କାଣା ତାର୍ ବାବଦରେ ଟିକେ କହୁନ୍। କେନ୍ତା କେନ୍ତା ହେଲା, କାଣା କେନ୍ତା କରି ହେଲା, କାଣା ଟିକେ ବତଉନ୍। ଆଗରୁ ଇଟା ତାମାନେ ଆମର୍ ପୂର୍ବ ପୁରୁଷ ମାନେ ଚୈତନ୍ୟ ମହାପ୍ରଭୁ ପୂଜା କରୁଥିଲେ। ପୂଜା କରୁଥିଲେ, ହଁ। ମଝିରେ ବନ୍ଦ ଥିଲା। ମଝିରେ ଇଟା ମାସେ ହେଲାନ ଇନ ଆମର୍ ଆବିର୍ଭାବ ହେଲେ। ଆବିର୍ଭାବ ହେଲେ ଇନୁ ସେତି ଆମେ ଇନ ପୂଜା ସବୁବେଲେ ଚାଲିଛେ। କେତେବେଲେ ପୂଜା କରୁଛନ୍, କାଣା କରୁଛନ୍ ଟିକେ? ପୂଜା ଅନିଷ୍ଟ ସବୁବେଲେ ତାମାନେ ଆମର୍ ଦୀପ ଜଲୁଛେ। ଦୀପ ଜଲୁଛେ। ହଁ। ଆର୍ କାଣା କାଣା ଚମତ୍କାରଟା ମାନେ କାଣା ଦିଶୁଛେ? ଚମତ୍କାର ବୋଲେ ହେଟା ତାମାନେ ପ୍ଲେନ୍ ପଥର ଥିଲା। ହଁ। ସରନ୍ ତାମାନେ ଶନିବାର ଦିନଟାକେ 8 ବଜେ, ହଁ, ଆମର୍ ପିଲାମାନେ ଦେଖିଲେ। ଦେଖିଲେ। ହଁ, ସେତ୍କି ଦିନ ତାପରେ ପୂଜା ଚାଲିଛେ। ଇନୁ କାଣା ଦିଶସି ବୋଲି ଏନେ କାଣା କହୁଥିଲେ? ଇନୁ 7ରୁ 8 ବଜେ ଭିତରେ ଆମର୍ ଚୈତନ୍ୟ ତାର୍ ମୂର୍ତ୍ତି ବାହାରସନ୍। ବାହାରସନ୍। ହଁ। ଦେଖି ପାରସନ୍, ଲୋକ ଦେଖି ପାରସନ୍। ହଁ, ମୁହଁ ପୁରା ଦିଶସି। ମୁହଁ ଦିଶସି ବୋଲେ କେନ୍ତା କେଟା? ପୁରା ତ ନାକ୍ କାନ୍ ମୁହଁ ସବୁ ପୁରା ହେ ପଥର ନୁ। ପଥର ନୁ ପୁରା? ହଁ, ପୁରା ପଥର ନୁ ବାହାରି ହେସି। ଓହୋ, ତାମାନେ ଜଣେ ଦର୍ଶନ କରି ଯିବା ବେଲେ ତାର୍ ଚେହେରା ପୁରା, ହଁ, ପୁରା ପଥରରୁ ଦିଶବା ତାମାନେ। ଦେଖି ପାରବା। ହଁ। ଓହୋ। 7ରୁ 8 ବଜେ ଭିତରେ ସବୁ ପ୍ରତ୍ୟେକ ସକାଲୁ। ପ୍ରତ୍ୟେକ ସକାଲୁ 7ରୁ 8 ବଜେ ଭିତରେ। ହଁ। ଦେଖୁନ୍, ଇଟା ଚୈତନ୍ୟ ଠାକୁର, ଯେନ୍ଟା କି ଆବିର୍ଭାବ ହେଇଛନ୍ ଅଏଲାପାଲିରେ। ଏନ୍ତା କଲା ଟାଇପ୍ର ଦେଖୁନ୍, କଲିଆ ଅଛେ। ଇନୁ ଯେତେବେଲେ ଆବିର୍ଭାବ ହେସନ୍, ସେନୁ ତାକର୍ ଚେହେରା ପୁରା ଦିଶସି, ହେନ୍ତା କହୁଛନ୍ ଇ ଗାଁର ଲୋକମାନେ। ବେଲେ ଇଟା ଦେଖୁନ୍, ଆଗରଟା ଇଟା। ଆଉ ଦେଖିପାରୁଥିବେ, ଆପଣମାନେ ଦେଖିପାରୁଥିବେ, ମ୍ୟାଚ୍ କରୁନ୍ ଦୁଇଟା କେନ୍ତା ଅଛି, ଏନ୍ତା ହେସନ୍ ଭଗବାନ ଚୈତନ୍ୟ ଠାକୁର। ଅଛେ ଦେଖିପାରୁଥିବେ କଲା ଜାଗାନ, ଇ ଜାଗାନ ଆବିର୍ଭାବ ହେସନ୍, ଯେନ୍ଟା କି ପୁରା ନିଜର ଚେହେରା ଦେଖିପାରବେ, ସେମାନଙ୍କର ଭଗବାନଙ୍କର ଚେହେରା ଦେଖିପାରବେ, ଚୈତନ୍ୟ ଠାକୁର ଆବିର୍ଭାବ ହେସନ୍ ଇନୁ। ଆଉ ଇଟା ଥିଲା ଅଏଲାପାଲିର, ଯେନ୍ଟା ଆବିର୍ଭାବ ହେଇଛନ୍ ଚୈତନ୍ୟ ଠାକୁର, ଆପଣଙ୍କୁ ଦେଖାଲି ଇ ଭିଡ଼ିଓରେ। ଇଟା ଥିଲା ଭଗବାନ ଚୈତନ୍ୟ ଠାକୁର ଯେନ୍ ଆବିର୍ଭାବ ହେଇଛନ୍ ଅଏଲାପାଲିରେ, ଆପଣଙ୍କୁ ସବୁ ଦେଖାଲି ଇ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରୁନ୍, ଭିଡ଼ିଓକେ ସେୟାର କରୁନ୍, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଲେଜ୍ ବୟ ଡ୍ରିମ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଯେନ୍ମାନେ ବି ନୂଆ ନୂଆ ଦେଖୁଛନ୍ ଆମର୍ ଚ୍ୟାନେଲ୍କେ, ଆମର୍ ଭିଡ଼ିଓକେ, ସେମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ, ବେଲ୍ ଆଇକନ୍କେ ଦବେଇ ଦେବେ, ଯେତେବେଲେ ବି ନୂଆ ଭିଡ଼ିଓ ଅପଲୋଡ଼ କରମୁ, ସାଙ୍ଗେ ସାଙ୍ଗେ ଆପଣମାନକେ ପଲେଇ।